Welcome back to my new vlog. ଆଉ ଆଏଜ୍ ଆମର୍ ଘରେ କାଣା ସବୁ ହଉଛେ ଦେଖମା। ଅଙ୍କିତା ଏଇଟା ବିରି ଚକେଲା ଆଉ ଚଟନି ଖାଉଛେ, ନାଇଁ ରେ? ହଁ। ଆଉ ମୋର୍ ମା ଏଇଟା ବନଉଛେ। ମୋର୍ ଲାଗି ବନାଲୁ ମା? ବନାଲି ନା। ଆଉ ଖାଇବୁ ହେଲେ? ହଁ, ଏଖେନ୍ ମୁଇଁ ଖାଇବି। ଖାଇସାରି ଦେଲି ଆଉ ଏଖେନ୍ ଅଙ୍କିତା ସାଙ୍ଗେ ବାହାରତି ଯାଉଛୁଁ କୁନ୍ଦୁରୁ ତୁଲମୁ। ଇଟା ଆମର୍ କୁନ୍ଦୁରୁ ଲହଟା, ଏଦେ ଫଲିଛେ ଏଦେ କୁନ୍ଦୁରୁ। ଅଙ୍କିତା ତୁଲୁଛେ। କୁନ୍ଦୁରୁ ତୁଲି ସାରି ଦେନୁ ଏଦେ। ଆଉ ଏଖେନ୍ ଘର୍ ଯାଉଛୁଁ। ତୁଲି ତୁଲା କରି ଘର୍ ପଲେଇ ଆଇଲୁ। ଆଉ ଅଙ୍କିତା ଏଖେନ୍ କାଟୁଛେ କୁନ୍ଦୁରୁ, ନେ ରେ? ଅଙ୍କିତା କୁନ୍ଦୁରୁ କାଟି ସାରିଦେଲା, ଏଖେନ୍ ମୁଇଁ ଇଟା ରାନ୍ଧବି। ଫାଷ୍ଟ ବରିକେ ଛାନି ଦଉଛେଁ, ବରି ଛାନି ସାରଲା ପରେ କୁନ୍ଦୁରୁ ଭଜା ଭାଜବି। ବରି ଛାନି ସାରିଦେଲି ଏଦେ। ଏଖେନ୍ ଭାଜବି କୁନ୍ଦୁରୁ। ତେଲ୍ ଗରମ ହେଇଗଲା, ଏଖେନ୍ ପକାବି କଞ୍ଚା ମର୍ଚି, ସେର୍ସୁ, ତାରପରେ କୁନ୍ଦୁରୁକେ। ତ ସେର୍ସୁ, କଞ୍ଚା ମର୍ଚି ପକେଇଦେଲି, ଏଖେନ୍ ଇଟା ପକଉଛେଁ କୁନ୍ଦୁରୁକେ। ହଲ୍ଦି ଟିକେ ଦେମା, ନୁନ୍ ଦେମା। ମିଟ୍ ମସଲା ଟିକେ ଦେମା ଆଉ ମର୍ଚି ଗୁଣ୍ଡା ଟିକେ, ବେଶୀ କିଛି ତ ନି ଦଉଁ। ତ ଶାଗ୍ ରେଡି ହେଇଗଲା। ଆଉ ଏଖେନ୍ ଖାଇମୁ ଅଙ୍କିତା ସାଙ୍ଗେ। ଅଙ୍କିତା ଖାଇ ସାରିଦେଲା, ଏଖେନ୍ ମୁଇଁ ଖାଉଛେଁ ପଖାଲ୍ ଭାତ୍ ସାଙ୍ଗେ କୁନ୍ଦୁରୁ ଭଜା, ଆମ୍ ଚଟନି, ରାଇସ୍ ବରି। ମୋର୍ ଭିଡିଓ ଏତ୍କି ନେ ଏଣ୍ଡ କରୁଛେଁ, ଦେଖା ହେବା ନେକ୍ସଟ ବ୍ଲଗ୍ ନେ।